ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ସବୁ ଭିଡ଼ିଓ ମାନେ ଭଲ୍ ଲାଗୁଥିବା। ଆପଣମାନେ ସମସ୍ତେ ବହୁତ ଭଲରେ ଥାଉନ୍, ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଆଜିର୍ ବ୍ଲଗ୍ରେ ମୁଇଁ କାଣା କାଣା କଲି ଯେ ଚାଲୁନ୍ ଦେଖମା। ପହେଲା ତ ଇଟା ଆମେ ରବୀନ୍ଦ୍ର ଦାର ମ୍ୟାରେଜ୍ ପାର୍ଟିରେ ଯାଇଛୁଁ। ଇଟା କେହେ ନୁହେଁ ଆସନ୍ ତ, 8 ବଜେ ହେଇଥିଲା ନ, ଇଟା ଆସ୍ଲେନ, ଆସି ବସ୍ଲେନ ସମସ୍ତେ। ଇଟା ଦୁଲ୍ହନ୍ ଆନ୍, ନ୍ୟୁ ଭାବି। ଦୁଲ୍ହା ଇନୁକା ପାନି ପିଉଛନ୍, ମାନେ ରବୀନ୍ଦ୍ର ଦା ପାନି ପିଉଛନ୍ ଇନୁକା। ସୁମିକେ ତ ମୋର୍ ବ୍ଲଗ୍ରେ ଦେଖିଥିବେ, ତାର୍ ସାଙ୍ଗେ ତ ମୁଇଁ କେତେଟା ବ୍ଲଗ୍ ବି କରିଛେଁ। ସାଇ ମନ୍ଦିର ଯେନ୍ ଯାଏସିଁ, ତାଙ୍କର୍ ଘର୍ ଯାଏସିଁ, ତ ତାଙ୍କର୍ ଫ୍ୟାମିଲି, ଆମର୍ ଫ୍ୟାମିଲି ଇଟା ଅଛୁଁ ପାଖେ। ବିହାଘର୍ ମାନକେ ଏନ୍ତା ପୁଁ ବିୟର୍, ଡୋରେମନ୍ ଏନ୍ତା ବନିଥିଲେ ମତେ ଭଲ୍ ଲାଗ୍ସି ଦେଖବାର୍କେ। ଆଉ ତାର୍ ସାଙ୍ଗେ ଛୁଆମାନେ ବି ଏଣ୍ଟରଟେନ୍ ହେଇଯାଏସନ୍ ତାକର୍ ଫେଭରେଟ୍ କାର୍ଟୁନ୍ କ୍ୟାରେକ୍ଟର ମାନଙ୍କୁ ଦେଖିକିନା। ତ ଇଟା ସମସ୍ତେ ଆମେ ଇଟା ଖାଏବାର୍ ଲାଗି ଯାଉଛୁଁ। ତାପରେ ତ ବହୁତ ଭିଡ଼ ହେଇଗଲେ ପୁରା। ତାପରେ ଇନୁକା ଆମେ ମ୍ୟାରେଜ୍ ପାର୍ଟି ଆଟେଣ୍ଡ କରିକିନା ତାପରେ ଆମେ ଘରକେ ପଲେଇ ଆସୁ। ଭୁଜି ଖାଇକରି ଆଇଛୁ, ଇହାଦେ ତରବୁଜ। ପେଟେ କାଣା ଅଛି? ଖାଇବାରଟା ଅଛି। ଖାଇବାରଟା ଅଛି ତ ଫେର୍ କାଏଁ ଖାଉଛୁ? ହାଁ? କାଁ ବୋଇଲୁ? କାଁ ବୋଇଲୁ? ଏଇଟା ମତେ ରଖିଦେଇଛି, ଏଇଟା ମତେ। ଆଚ୍ଛା, ମୁଇଁ ପିଜା ଖାଇମି, ତୁଇ ପିଜା ଖାଇବୁ ତ? ଗୁଲାବୋ ପାର୍ଟି ନୁ ଆସିକରି ଫିର୍ ବି ସେ ଖାଇସି ତରବୁଜ, ଏନ୍ତା ଫ୍ରୁଟ୍ସ ମାନେ ଖାଇସି। ତାପରେ ଟିକେ ମଜାକ ମସ୍ତି କରି ସାରିଲା ପରେ ଏଇଟା ସବୁ ସଜାବାର ଟାଇମ୍ ଆସିଗଲା। ବିହାଘର୍ କେଭେ ଗୁଟେ ଯିବାର୍କେ ପଡ଼ଲେ ଆମେ ଏନ୍ତେ ହି ଖଟ୍ ଉପରେ ହି ଗଦେଇ ଦେସୁଁ ସବୁ। ମେକଅପ୍ ସାମାନ ମାନେ ସବୁ ଗଦାଗୁଦି ହେଇଥିସି ବେଲେ ଫେର୍ ଆସ୍ଲେ ସେଟାକେ ଚଉଥି ଚଉଥିକିନା ରଖ୍ସୁଁ। ତ ଏଇଟା ଆମେ ହେଇଟା ହିଁ କରୁଛୁଁ, ଦି ଜଣ ମିଶିକିନା ଚଉଥି ଚଉଥି ରଖୁଛୁଁ। ତାରପରେ ଏଇଟା ବାପା ଲାଗି ଆମେ ସାର୍ଟଟେ ଆନିଥିସୁଁ, ସମ୍ବଲପୁରୀ ସାର୍ଟ ଆନିଥିସୁଁ। ଏଇଟା ମୋର୍ ମା ସାବିତ୍ରୀ ବ୍ରତକେ ଗିଫ୍ଟ କରବେ ବୋଲିକିନା। ତ ଏଇଟା ଦେଖସୁଁ ଟିକେ, ତାପରେ ଏଇକିନା ସବୁ, ଅଲମୋଷ୍ଟ ସବୁ ରଖି ରୁଖା ସାରିଲିନ ମୁଇଁ। ତାରପରେ ଏଇଟା ସିଧା ନେକ୍ସଟ ଡେର ଦେଖଉଛେଁ। ନେକ୍ସଟ ଡେରେ ଏଇଟା ଆମର୍ ଗୁଲାବୋ ଆମ୍ ଖାଉଛେ, ତାରଟା ଏଇଟା ରଖିଦେଇଥିଲା ଇନୁକା। ତାପରେ ଇଟା ଧୁଇବାର୍ ଲାଗି ରଖା ହେଇଥିଲା, ବେଲେ ଇଟା ଥାଲିରେ ମୁଇଁ ଇଟା ରଖିଛେଁ ସଜେଇ ସଜେଇକିନା। ତାରପରେ ଖାଇ ଖୁଆ ସାରିଲା ପରେ ଇଟା ଆମର୍ ଗୁଲାବୋ ସବୁ ତାର୍ ସାଙ୍ଗମାନଙ୍କର୍ ସାଙ୍ଗେ ଇଟା ଲେଜେଣ୍ଡାରୀ ଗେମ୍ କହେଲେ ବି ଚଲବା। ଛୁଆ ବେଲେ ଆମେ ସମସ୍ତେ ମିଶିକିନା ଇ ଗେମ୍ ଖେଲୁଥିଲୁ। ତ ଆଜକାଲି ସବୁ ଦେଖବାର୍ କେ ନାଇଁ ମିଲସି ବେଲେ ମୁଇଁ କହେଲି କି ଇଟା ହିଁ ଖେଲ, ମୁଇଁ ବତେଇ ଦଉଛେଁ ବୋଲିକିନା। ଯେନ୍ ପିଙ୍କ କଲର୍ ସାର୍ଟ ଯେନ୍ ପିନ୍ଧିଛେ ଛୁଆଟା, ତାର୍ ନାଁ କାଣା ଯେ ମୁଇଁ ଭୁଲି ଯାଇଛେଁ। ସେ ସବୁ ମାନେ ଇ ଗେମ୍ ବିଷୟରେ ଜାନିଥିଲା ବେଲେ ଫେର୍ ତିନି ଜଣ ମିଶିକିନା ଖେଲସନ୍। ମୁଇଁ ଅଧାନୁ ଭୁଲି ଯାଇଛେଁ, ତ ବାକିଟା ସେ କମ୍ପ୍ଲିଟ୍ କରିଦେଲା, ଫେର୍ ତିନି ଜଣ ମିଶିକିନା ଏନ୍ଜୟ କରସନ୍। ତାର୍ପରେ ଇଟା ମୁଇଁ ସିଧା ରାତିରଟା ଦେଖୁଛେଁ। ଇଟା ମୁଇଁ ଅଣ୍ଡା ସିଝେଇଥିଲି, ଟିକେ ବାଗିର୍ ପୁଡ଼ି ଯାଇଛେ, କାଏଁଯେ କି ଲାଇନ୍ ପଲେଇଥିଲା ବେଲେ ମୁଇଁ ଜାନି ନାଇଁ ପାରଲି କି ମୁଇଁ ଅଣ୍ଡା ସିଝାବାର୍ ଲାଗି ବସେଇଛେଁ କାଁ ବୋଲିକିନା। ତ ଇଟା ମୁଇଁ ଏଗ୍ ଚିଲି ବନାମି। ତ କେନ୍ତା ବନଉଛେଁ ଯେ ଚାଲୁନ୍, ମୁଇଁ ପ୍ରୋସେସଟା ବତେଇ ଦଉଛେଁ। ଏନ୍ତା ସିଝାଲା ଅଣ୍ଡାକେ ଫଟେଇ କରି, ଦୁଇ ଦୁଇ ଖଣ୍ଡ କରିକିନା ତାପରେ ଇଟା ତାର୍ ଉପରେ ଟିକେ ନୁନ୍ ଦେଲି ଆଉ ମିର୍ଚା ଟିକେ ଦେଲି। ତାପରେ ତାୱାରେ ତେଲ୍ ଦେଇକିନା, ଅଣ୍ଡାକେ ଟିକେ ଦୁଇ ଆଡ଼ୁ ଫ୍ରାଏ କରିନେମି। ଦୁଇ ସାଇଡ଼୍ରୁ ଫ୍ରାଏ କରି ସାରିଲା ପରେ ଉଲଚି ନେସି, ସାଇଡ଼୍ରେ ରଖିଦେସି। ତାପରେ ଫେର୍ କଢ଼େଇରେ ଗୁଟେ ତେଲ୍ ନେଇକିନା ଅଦା ଆଉ ଲେସୁନ୍ ଆଉ ମିର୍ଚାକେ ଭଲସେ ମାନେ ଚପ୍ କରି ନେଇଛେଁ ସାନ୍ ସାନ୍ ସାଇଜ୍ରେ। ତାପରେ ଭାଜି ସାରିଲା ପରେ ତାପରେ ପିଆଜ୍ ଦେସି, ପିଆଜ୍କେ ବି ଭଲସେ ଭାଜି ନେମି ଇହାଦେ। ତାରପରେ କ୍ୟାପ୍ସିକମ୍ ଦଉଛେଁ, ଆଉ ଟିକେ ବାଗି ନୁନ୍ ଦେମି ସ୍ୱାଦ ଅନୁସାରେ। ଇଥି ମୁଇଁ ସୋୟା ସସ୍ ନାଇଁ ଦେବାର୍ କି ଭିନେଗାର ବି ନାଇଁ ଦେବାର୍ କି କର୍ଣ୍ଣଫ୍ଲୋର୍ ବି ନାଇଁ ଦେବାର୍। ଇଥିକା ମୁଇଁ ରେଡ଼ିମେଡ଼୍ ଚିକେନ୍ ଚିଲିର ପାଉଡ଼ର ଦଉଛେଁ। ପନିର୍ ଚିଲିର ବି ପାଉଡ଼ର ମିଲସି, ମଞ୍ଚୁରିଆନ୍ର ବି ମିଲସି, ଏନ୍ତା ରେଡ଼ିମେଡ଼୍ ପାଉଡ଼ର। ତ ମୁଇଁ ଚିକେନ୍ ଚିଲିର ପାଉଡ଼ର ଇଟା ଆନିଛେଁ। ଆଉ ଇଟା ପାଉଡ଼ରକେ ଢାଲି କରି ଗୁଟେ ଗିନାରେ ତାର୍ ଘୋଲ୍ ବନାମି ଆଉ ହାଇ ଫ୍ଲେମ୍ କରମି ଗ୍ୟାସ୍କେ ଆଉ ତାପରେ ଢାଲିଦେମି। ଆଉ ଇଥି ଖାଲି ଟିକେ ବାଗିର୍ ସସ୍ ଦେଇପାରବେ। ସସ୍ ଦେଲେ ତାର୍ ଟେଷ୍ଟଟା ଆହୁରି ମାନେ ବହୁତ ବଢ଼ିଆ ଲାଗ୍ସି, ୟମ୍ମି ଲାଗ୍ସି। ତ ଦେଖୁନ୍, ଇନୁ ମୁଇଁ ଟମାଟୋ ସସ୍ ବି ଦଉଛେଁ, ଚିଲି ସସ୍ ବି ଦେଇପାରନ୍, ବାକି ମୁଇଁ ଚିଲି ସସ୍ ନାଇଁ ଦେବାର୍, ମୁଇଁ ଅଲରେଡ଼ି ଚିଲି ପକେଇଛେଁ। ତାରପରେ ସବୁ ଅଣ୍ଡା ମାନଙ୍କୁ ଏନ୍ତା ଦେଇଦେମି। ଇଟା ମୁଇଁ ଇଜି ମେଥଡ଼ରୁ ବନେଇଛେଁ। ଆପଣମାନେ ଚାହେବେ ବେଲେ ବି ସୋୟା ସସ୍, ଭିନେଗାର, କର୍ଣ୍ଣଫ୍ଲୋର୍ ବି ଦେଇକିନା ବି ବନେଇ ପାରବେ। ସବୁ ଅଣ୍ଡା ଦେଇ ସାରିଲା ପରେ ଟିକେ ବାଗି ଡବକେଇ ନେବେ, ତାପରେ ଆମର୍ ଏଗ୍ ଚିଲି ରେଡ଼ି। ମୋର୍ ପର୍ସନାଲ୍ ଏକ୍ସପିରିଏନ୍ସରୁ କହୁଛେଁ, ବହୁତ ଟେଷ୍ଟି ଥିଲା, ବହୁତ ୟମ୍ମି ଥିଲା। ତାରପରେ ଇଟା ମୁଇଁ ନାଇଟ୍ର ଦେଖଉଛେଁ, ଡିନର୍ ଲାଗି ମୁଇଁ ଇଟା ବନଉଛେଁ। ପହେଲା କଢ଼େଇରେ ତେଲ୍ ଦେଇକିନା, ସୁରଷୋ ଫୁଟେଇକିନା, ମିର୍ଚା ଦେଇକିନା ଇଟା ପିଆଜ୍ ଦେଲି। ଭଲସେ ପିଆଜ୍ ଭାଜି ସାରିଲା ପରେ ଟମାଟର ଦୁଇଟା ଦଉଛେଁ ମୁଇଁ। ଟମାଟର ଟିକେ ବେଶୀ ପାଚଲାଟା ଥିଲା ବେଲେ ସେଟା କାଟି ତ ନାଇଁ ହୁଏ ବେଲେ ହାତେ ହିଁ ମାନେ ଇଟା କରି ନଉଛେଁ। ତାରପରେ ଟିକେ ହଲ୍ଦି ଦେମି ଆଉ ସ୍ୱାଦ ଅନୁସାରେ ନୁନ୍ ଦେମି। ତାରପରେ ଇଟା ମୁଇଁ ଚିକେନ୍ ମସଲା ଦେଇଛେଁ। ତାରପରେ ରେଡ୍ ଚିଲି ପାଉଡର ଟିକେ। ଏତ୍କି କରି ସାରିଲା ପରେ ମୁଇଁ ତିନିଟା ଅଣ୍ଡାକେ ଫଟେଇ ନେମି ଆଉ ଭଲସେ ଫେଣ୍ଟି ନେମି। ତାରପରେ ସବୁ କଢ଼େଇରେ ରୁକି ନଉଛେଁ ଏଇଟା। ଭଲସେ ଇଟା ଭୁଜିଆ ବନି ସାରଲା ପରେ ମୁଇଁ ମୋର୍ ଲାଗି ଚିକେନ୍ ତୁନ୍ ରଖିଥିଲି। ସକାଲେ ଆମେ ଚିକେନ୍ ବନେଇଥିଲୁ, ବେଲେ ମୁଇଁ ମୋର୍ ଲାଗି ଟିକେ ରଖିଥିଲି ରାତିକା ଖାଇମି ବୋଲି। ବେଲେ ଇଟା ଅଣ୍ଡା ଆନିକିନା ଗୁଟେ ଭୁଜିଆର ଖଟା ବନେଇଦେବୁ ଯା ବୋଲିକିନା ମୋର୍ ମା କହେଲେ। ବେଲେ ଏଥିକା ଚିକେନ୍ର ତୁନ୍ ବି ମିଶେଇଦେଲି। ଆଉ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି ଏନ୍ତା ରାନ୍ଧଲେ ବି। ଫାଇନାଲି ଟିକେ ବାକି ଡବକେଇ ଦେବେ, ତାପରେ ତୁନ୍ ରେଡ଼ି ହେଇଯାଏସି। ଇଟା ମୁଇଁ ରନ୍ଧା ଘରେ ବାହାରକେ ବାହାରୁଛେଁ, ବହୁତ ଗରମ ଲାଗିଯାଇଥିଲା ନ। ତାପରେ ଟିକେ ଛାଡ଼ିକରି ଆସ୍ଲି, ଆମର୍ ତୁନ୍ ବି ରେଡ଼ି ହେଇଯାଇଛେ। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିନା ଜନାବେ। ତିନିଟା ଜିନିଷ୍ କରବାର୍ ନାଇଁ ଭୁଲବେ, like, share and subscribe. Bye.